ଜୁହାର, ଜୟ ମା ସମଲେଇ, ଜୟ ମା ଲକ୍ଷ୍ମୀ। ମଗଶିର୍ ମାସ 3 ନମ୍ବର ପାଲି ଏଇଟା। ପୂଜା ପାଠ ସବୁ ସରିଗଲା। ତାପରେ ଆମେ ତଲକେ ପଲେଇ ଆଇଲୁ। ତଲକେ ଥିଲେ କହୁଛେଁ ଯେ ନି, ଆମର୍ ମହାପୁରୁ ଘରଟା ଉପରେ ଅଛି। ତ ଉପରେ ପୂଜା ପାଠ କଲୁ, ତଲକେ ଆଇଲୁ। ତାପରେ ମା ଏଇଟା ବାପାର ଗୋଡ଼ ଧୋଉଛନ୍। ଆମେ ସବୁ ପାଲି ହେନ୍ତା କରସୁଁ। ଆପଣମାନେ କରସ କି ନାଇଁ ଯେ କହବ। ବାପାର ଗୋଡ଼ ଆଘ ଧୋଇବାର୍ ପଡ଼୍ସି, ମା ଆଘ ଧୋଇସନ୍। କାଏଁଯେ କହ ତ ଆମର୍ ବାପା ଜଲ୍ଦି ଖାଏସନ୍ ନା, 6:30, 7 ବଜେ ଖାଇଦେସନ୍ ସେ। ଆଉ ଆମର୍ ପୂଜା ପାଠ 6:30 ବଜେ ତକ୍ ପୁରା ସବୁ ସରିଯାଏସି। ବାପାକେ ମା ପୂଜା ପାଠ କରିଦେଲେ, ତାପରେ ଫଲ୍ ମୂଲ୍ ଦେଲେ ଖାଏବାର୍କେ, ତାଙ୍କର୍ ଟିଫିନ୍ ଫଲ୍ ମୂଲ୍ ଖାଏଲେ ଆଜି। ସେ ତେଲିଆ ଜିନିଷ୍ ଏତେ ପସନ୍ଦ ନାଇଁ କରନ୍ ନା ଆମର୍ ବାପା, ବହୁତ୍ ଡାଏଟିଂ ବାଲା ଜାନିଛ କି ନି। ଆମେମାନେ ପଛେ ଖେଇଦେମୁ ନି, ସେ ବିଲକୁଲ୍ ନି। ତାଙ୍କର୍ ଦେହକେ ସେ ବହୁତ୍ ଧ୍ୟାନ୍ ଦେଇକିରି ଅଛନ୍। ବନେ ୱେଟ୍ ଲସ୍ ବି କଲେ ଜାନିଛ କି ନି। ମୁଇଁ ଆଇଲି ବେଲେ ନା ଟିକେ ମୁଟା ଥିଲେ, ତାପରେ ତାଙ୍କର୍ ଦିମାଗ୍ ନ କାଣା ଢୁକଲା ଯେ ନାଇଁ, ବୁଆ ମୁଇଁ ମୁଟା ହେଉଛେଁ ବଏଲେ, ଆର୍ ଡାଏଟ୍ କଲେ, ଆଉ ବନେ 7 କେଜି, 8 କେଜିଟେ ଶୁଖିଛନ୍। ତେଲିଆ ଜିନିଷ୍ ଖାନ୍ ନାଇଁ, କେଭେ କେନ୍ତା ଖାଏସନ୍, ବିଲକୁଲ୍ ନାଇଁ ଖାନ୍ ହେନ୍ତା ନାଇଁ। 8 ଦିନେ 10 ଦିନେ ଯଦି ମୁଇଁ ସିମଲା ମିର୍ଚା ଛାନୁଛେଁ ବଏଲେ ସେଟା ଖାଏବି। ଏନ୍ତା ମଡ଼ା ପିଠା ଛାନୁଛେଁ, ସେଟା ବିଲକୁଲ୍ ବି ନାଇଁ ଖାନ୍। ତ କାଣା କହୁଥିଲି ଗା? ହଁ, ଇଟା କହୁଥିଲି କି ଆମେ କାଣା ବନେଇଛୁଁ ଯେ, ଇଟା କାଣା କହେମି, ଦୁଧ୍ରା ପିଠା। ମୁଇଁ କହିଥିଲି ମାକେ, ମା, ପାଞ୍ଚ ପାଲି ପଡ଼ବା, ପାଞ୍ଚ ପାଲିକେ ପାଞ୍ଚ ପ୍ରକାରର୍ ବନାମା ବୋଲିଥିଲି। ତ ପହେଲା ପାଲି ତମେ ଦେଖିଲେ ମୁଗ୍ର ବରା ବନେଇଥିଲୁ, 2 ନମ୍ବର ପାଲି ମଡ଼ା ବନାଲୁ, 3 ନମ୍ବର ପାଲି ଦୁଧ୍ରା ପିଠା। ଇଟା ମୋର୍ ଆଏବାର୍ ନୁ ନା ନି ବନେଇଥେଇ, ଇଟା ପହେଲା କରି ବନେଇଛନ୍। ଆଘୁ ବନଉଥିବେ ତ କହି ନାଇଁ ପାରେ, ଲେକିନ୍ ଇଟା ମୋର୍ ଆଏବାର୍ ଥି ପହେଲା କରି ବନା ହେଇଛେ, ବହୁତ୍ ଟେଷ୍ଟ ବି ଲାଗୁଥିଲା। କାଣା ଦିଆହେଇଛେ କହେମି? ମୁଗ୍ ଦାଏଲ୍, ତାପରେ ଅଲୁଆ ଚଉଲ୍, କଦଲୀ, ଖିରସା, ଆଉ ଗୁର୍, ଚିନି ବି ଦେଇପାରବେ, ବାକି ଆମେ ଗୁର୍ ଦେଲୁ, ଗୁର୍ ଦେଲେ ପରେ ବେଶୀ ଟେଷ୍ଟ ଲାଗ୍ସି। ଆଉ କାଣା କାଣା ପାନ୍ ମୁହୁରି ବି ଦେବେ, ନଡ଼ିଆ ବି ଛୋଟ୍ ଛୋଟ୍ ଖଣ୍ଡ କାଟିକରି ଦେଇପାରବେ, ବାକି ଆମେ ନଡ଼ିଆ ନା ଦେଇ, ପାନ୍ ମୁହୁରି ବି ନା ଦେଇଥେଇ, ଭୁଲେଇ ଯାଇଥିଲୁ। ଲାଷ୍ଟ ଟିକେ ବାକି ଥିଲା, ଆଉ ମା ସୋର୍ କରୁଛନ୍ କି ପାନ୍ ମୁହୁରି ଟିକେ ଆନ୍ ରେ ମା, ଲଗେଇଦେମା, ଭଲ୍ ଲାଗ୍ବା ବଏଲେ। ତ ଲଗେଇ ଦେଇଥିଲୁ ହେଟା। ମହାପୁରୁଙ୍କର୍ ଲାଗି ମୁଇଁ 10ଟା ଅଲଗେଇ ଦେଲୁ, ମା ଅଲଗେଇ ଦେଇଛନ୍ ଛୋଟ୍ ଛୋଟ୍ଟା କରି କରି। ଇଆଡ଼େ ମୁଇଁ ଲାଗି ପଟିକିରି ଘି ବନଉଛେଁ, କାଏଁଯେ କହ ତ ମତେ ମହି ବହରାବାର୍ ଅଛି ଆଜି, ମହି ଲେଥା ବନାବାର୍ ଅଛି। ରାତିନୁ ବନେଇ ନାଇଁ ହୁଏ ନା, ଉଷୁନା ଖାଇଥିସୁଁ ବଏଲେ ହେଥିର୍ ଲାଗି ସକାଲେ କଲି। ଆଉ ଇଟା ଏମାନେ ଆସ୍ଲେ, ତାଙ୍କୁ ବି ଗୋଡ଼୍ ଗୁଡ଼ା ଧୁଇଦେଲି, ତାପରେ ତାଙ୍କୁ ବି ମୁଇଁ ଖାଏବାର୍କେ ଦେଇଦେମି। ଏମାନେ ଦୁଧ୍ରା ପିଠା ଖାଏଲେ, ଦୁଇଟା କି ତିନିଟା ଖାଏଲେ, ବାକି ତରକାରୀ ଥିଲା ନି, ଭୁଜା ଭୁଜି ସାନିକିରି ଖେଇଦେଲେ। ଭୁଜା ପିଲାମାନେ ଖାଏଲେ ଚଲବା, ଆମେମାନେ କେନ ଖାଏମୁ ଉଷୁନା ଜିନିଷ୍, ପିଲାମାନଙ୍କର୍ ଖାଏଲେ ତ ଚଲସି ନା, ତ ତାଙ୍କୁ ଦେଇଦେମି। ଇଆଡ଼େ ମା ତୁନ୍ ଶାଗ୍ ଲାଗି ପଟିକିରି କାଟି ବସ୍ଲେନ। ଆଜି ରନ୍ଧାବଢ଼ା ଆମେ ଜଲ୍ଦି କରିଦେସୁଁ, ଯେନ୍ତା ଅଲଗା ଦିନେ ମୁଇଁ 10 ବଜେ, 11 ବଜେ ଚାଲୁ କରସି ନି, ଇଟା ନାଇଁ। ପୂଜା ପାଠ୍ ସବୁ ସର୍ଲା, ଏମାନଙ୍କୁ ପୂଜା ପାଠ୍ କରିଦେମୁ, ତାପରେ ରନ୍ଧାବଢ଼ା ବି ମୁଇଁ କରିଦେସି। ମା କାଟି ବାଛି ଦେବେ ସବୁଟାକେ, ଝାଡ଼ୁ ଝୁଡ଼ା ଲଗେଇଦେବେ। ଆଉ ଇଟା ଦେଖୁନ୍, ସବୁ ତୁନ୍ ଶାଗ୍କେ କାଟିଛନ୍, ମିକ୍ସ ଭଜା ଯେନ୍ଟା କହିପାର୍ମା। ଅଦା ଆଉ ଜିରା ଟିକେ ବାଟିଦେମି ଶିଲ୍ରେ, ଇଥି ପକେଇଦେମି, ବଢ଼ିଆ ଲାଗ୍ବା ଦେଖବ। ତାର୍ ସାଙ୍ଗେ ହେବା ମହି ଲେଥା, ପୁରା ଚପାକ୍ କରବା ନା। ଶାଗ୍ ଟିକେ ଘିନବାର୍ ଥିଲା, ବାକି ଶାଗ୍ ଏତେବେଲେ ତକ୍ ନାଇଁ ଆଇଥି ବଏଲେ ମା କହେଲେ କି ରାନ୍ଧି ଦା ସାର୍, ପଛେ ମୁଇଁ ଶାଗ୍ ହେଲେ ବାଛିକି ରାନ୍ଧିଦେମି ନ ବଏଲେ, ଆଉ ମା ପଛେ ରାନ୍ଧଲେ ବି ମୁଇଁ ଓନେ ରାନ୍ଧିନ। ତ ଇଟା ଦେଖୁନ୍, ସେ ତୁନ୍ ଶାଗ୍ ପରିବା ସବୁ ସିଝିଗଲା। ତାପରେ ତାୱାରେ ଇଟାକେ ଦେଇଦେମି ଆଉ ମସ୍ତ ଶୁଖା କରିକିରି ଭାଜ୍ମି। ମଝିରେ ବସେଇଛେଁ ଲେଥା ପେନ୍ ବଏଲେ ଲେଥା ହଉଛେ। ହଲ୍ଦି, ହେଟା ମୂଲା, ବାଏଗନ୍ ଆଉ କାଣା କହ ତ ସେମି ଦେଇକିରି କର୍ମୁ। ମାଖନ୍ ନାଇଁ ଦଉଁ, କାଏଁଯେ କି ଆମେ ପୂଜା ପାଠ୍ ଦିନେ ପରେ ମାଖନ୍ କେଭେ ନାଇଁ କରନ୍ ଆମର୍ ଘରେ। ମୋର୍ ଶାଶୁ ମା ହେନ୍ତା ବଏଲେ, ତ ଆମେ ମୂଲାକେ ନାଇଁ ଦେଇ। ଆଉ ତରାନ ବସିଛେ ପେନ୍, ଯେନ୍ଟାକି ଚଉଲ୍ ଲଗାମି। ଇଆଡ଼େ କେନ୍ତା କଲି କହେମି କି ମହି ପେନ୍ ନା ଦୁଇ ମୁଠା ଚଉଲ୍ ଗୁଣ୍ଡ ଦେଇଦେଲି ଆଉ ଭଲ୍ କରି ଗୁଲି ଦଉଛେଁ, ଯେନ୍ତାକି ଲେଥାର ଯେନ୍ ମୂଲା ବାଏଗନ୍ ସବୁ ସିଝବା, ତାପରେ ଇଟାକେ ମୁଇଁ ପକେଇଦେମି। ଇଆଡ଼େ ମୋର୍ ଘି ବି ଥଣ୍ଡା ହେଇଯାଇଥିଲାନ, ବେଲାନି ଭରିଦେମି। ଡବେ ପୁରା ଅଛେ, ପୁରା ମସ୍ତ ଘରର୍ ସ୍ପେସିଆଲ୍ ଘି, ଯେନ୍ଟାକି କିଛି ବି ମିକ୍ସ କରା ନାଇଁ ହୁଏ। ଇଟା ବି ଦେଖ, ଅଧା ଡବା ହେଇଗଲାନ। ତ ଏନ୍ତା ଥିଲା ଗୁରୁବାର ଦିନର୍ ଭିଡିଓ ମାନେ। ଆପଣମାନେ କାଣା କାଣା ବନେଇଥିଲ କମେଣ୍ଟ କରବ। ବହୁତ ଲୋକ୍ ତ ବହୁତ କିଛି ବନେଇ ବନେଇକରି ଛାଡ଼ିସନ୍, ବାକି ଆମେ ହେତ୍କିରିଆ ଜିନିଷ୍ ନାଇଁ ବନଉ। ଯେନ୍ତା ଖିରି ପହେଲା ପାଲି ବନାଲୁ, ଆଉ ପାଲି ମାନକେ ନାଇଁ ବନେଇନ। ହେତେ ପସନ୍ଦ ବି ନାଇଁ କରନ୍ ଜାନିଛ କିନି ଖାଏବାର୍ ଲାଗି। ତ ବନାବ କାଣା କହ, ଖାଏତେ ବେଲେ ନି ବନାବାର୍ କେ ନାଇଁ ହଦ୍ରିତି ଜାନିଛ କିନି। ଆମର୍ଟା ଟିକେ ପସନ୍ଦ ନାଇଁ କରବା ଏଥର ହେନ୍ତା ଜିନିଷ୍ ମାନେ, ମିଠା ଜିନିଷ୍ ମାନେ ଖାଏବାର୍ କେ। ତ ଦେଖ, ଭଜା ହଉଛି, ତାପରେ ଲେଥା, ସାଇଡ୍ ଆଡ଼େ ଭାତ୍, ଅଲୁଆ ଚଉଲ୍ ସାଙ୍ଗେ ମହି ଲେଥା କେନ୍ତା ଲାଗ୍ବା ଭାବି ଦେଖ ତ, ପୁରା ଏକ ନମ୍ବର୍ ଲାଗୁଥିଲା, ପୁରା ଚପାକ୍ କରୁଥାଏ। ଆମର୍ ନିନି ତ ନାଇଁ କହନା ଯେତେ ପସନ୍ଦ କରୁଥାଏ ଯେ। ତ ମୋର୍ ରନ୍ଧାବଢ଼ା ସବୁ ସରିଲା, ଭିଡିଓ ବି ନ ସରିଗଲା। ତ ଆପଣମାନେ ଦେଖିଲେ କାଣା, ଲାଇକ୍ ଟେ କର, କମେଣ୍ଟ ଟେ କର। ଠିକ୍ ଅଛେ ଫ୍ରେଣ୍ଡ।